ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ। ଆଉ ଆମେ ଇଟା ବାହାରଲୁ ହଜବେଣ୍ଡ ୱାଇଫ୍ ଡୁଙ୍ଗରିପାଲିକେ, କିଛି କିଛି ସପିଂ ବି କରବାର୍ ଅଛି। ଆଉ ଇଟା ଜାନୁଛନ୍, ଦଶହରା ମାସ୍ ଆସିଗଲା ଆଉ ଭେଞ୍ଜୁତିଆ। ତ ଭେଞ୍ଜୁତିଆକେ ସମସ୍ତେ ନିଜ ନିଜର୍ ମା ଘରକେ ଯାଏସନ୍ ଏକା। ଆଉ କିଏ ନିଜର୍ ମା ଘରକେ ବି ଯାଏସି, ଆଉ କିଏ ଅଧା ଲୋକ୍ ଅଛନ୍ ଏନ୍ତା ମାନେ ମାମୁଁ ଘରକେ ବି ଯାଏସନ୍। ତ ହେନ୍ତା ଏ। ଆଉ ଇଟା ମୁଇଁ ହେଥିର୍ ଲାଗି କିଛି କିଛି ସପିଂ କରବାର୍ ଲାଗି ଯାଉଛେଁ। ପାର୍ଲର୍କେ ବି ଯିବାର୍ ଅଛେ। ତ ଚାଲୁନ୍ ଯିମା ଆଗ୍କେ, ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ବନେଇ ରହୁନ୍। ତ ଚାଲୁନ୍। ତ ଫାଇନାଲି ମୁଇଁ ପାର୍ଲର୍କେ ପହଞ୍ଚି ବି ଆସ୍ଲି, ଆଉ ପାର୍ଲର୍ ଭିତରେ ଯାଇକରି ସୁଟିଂ ନାଇଁ କରିନ। ଆଉ ବାହାରେ ବି କାଣା କାଣା ସପିଂ କଲୁ ଯେ କିଛି ମୁଇଁ ସୁଟ୍ ନାଇଁ କରିନ। ଯେତେ ବି ମାନେ ସୁଟ୍ କରିଛେଁ ସେତେ ମୁଇଁ ଦେଖଉଛେଁ। ତ ଏଇଟା ଦେଖୁନ୍। ଏଟା କେନ୍ ରୋଡ଼ ବାବୁ? ଓହୋ। ହଁ, ଫାଇନାଲି ଡୁଙ୍ଗରିପାଲି ଆମର କାମ ସାରିକରି ଏଇଟା ଆମେ ଲାଇକ୍, ସେୟାର, comment, like, share, comment କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଯେନ୍‌ମାନେ ବି ନୂଆ ନୂଆ ଆସୁଛନ୍ ମୋର୍ ଚ୍ୟାନେଲ୍‌କେ, ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ ବି କରିଦେବେ। ସବୁବେଲେ ମତେ ଏନ୍ତା ସପୋର୍ଟ କରୁଥାଉନ୍ ଆଉ ନ୍ୟୁ ନ୍ୟୁ ଭିଡ଼ିଓ ମାନେ ଯେନ୍ତା ମୁଇଁ ଆନି ପାରମି, ଏନ୍ତା ଭଲ୍ ପାଇବାର୍ ସବୁବେଲେ ଦଉନ୍। ଜୟ ମା ସମଲେଇ, ଜୁହାର।